ହାଏ, ହ୍ୟାଲୋ, ଜୁହାର। ମୁଇଁ ମାନସ ସ୍ୱାଗତ କରୁଛେଁ ଫେର୍ ଗୁଟେ ଚ୍ୟାଲେଞ୍ଜିଂ ଭିଡିଓରେ। ତ ଚାଲୁନ୍, ଆଜିର ଚ୍ୟାଲେଞ୍ଜ କେ ଜାନିନେମା, ଗେମ୍ର ରୁଲ୍ କେ ଜାନିନେମା। ଦେଖି ପାରୁଥିବେ, ସାମନେ ବୋତଲଟେ ଅଛେ, ବଲ୍ ଦୁଇଟା ଅଛେ। ତ ପିଲାମାନକୁ ଚାନ୍ସ ଦିଆଯିବା, ଜଣେକେ ଦୁଇଟା ବଲ୍ ଦିଆଯିବା। ସେ ଦୁଇଟା ବଲ୍ ଭିତରେ ବୋତଲକେ ଢଲାବାର ଅଛି। ଯେ ଢଲେଇ ପାରବେ, ତାହାକୁ ଦିଆଯିବା ଆମର୍ ଟାଟା ଗ୍ଲୁକୋଜଟେ ଆଉ ଆଲୁ ଚିପ୍ସ ପ୍ୟାକେଟଟେ ଅଛି। ଯିଏ ନାଇଁ ପାରବା ବି, ତାକର୍ ଲାଗି ସାନ୍ତ୍ୱନା ପୁରସ୍କାରଟେ ରଖାହେଇଛେ, ଆଲୁ ଚିପ୍ସ ପ୍ୟାକେଟଟେ ଦିଆଯିବା ତାକେ। ତ ଚାଲୁନ୍, ଭିଡିଓକେ ଏନ୍ଜୟ କରମା। ପିଲାମାନେ ରେଡି ତ? ୱାନ୍, ଟୁ, ଥ୍ରୀ। ତ ନା ବାହାରିଲା ପହଲା ବଲ୍। ଆଉ ଥରେ ଦେଖମା କାଣା କରୁଛନ୍ ଯେ। ଦୁହି ବଲ୍ଟା ନା ପାରଲେ ପକେଇ, ଆଉ ତାହାକୁ ସାନ୍ତ୍ୱନା ପୁରସ୍କାର ଦିଆଯିବା। କୁରକୁରି ଗୁଟେ। ତ ଦେଖୁନ୍, ନେକ୍ସଟ ମାରି ପାରୁଛନ୍ କି ନି ମାରି ପାରବାର୍ ଯେ। ୱାନ୍, ଟୁ, ଥ୍ରୀ। ନାଇଁ କାମ ଦିଏ। ଦେଖି ପାରୁଥିବେ, ପହଲା ବଲ୍ ମିସ୍ ହେଇଗଲା। ସେକେଣ୍ଡ ବଲ୍, ବହୁତ ବଢ଼ିଆ, ବହୁତ ବଢ଼ିଆ। ତ ପୁରସ୍କାର ଦିଆଯିବା ନିଶ୍ଚିତ ଭାବେ। ତ ଦେଖମା ନେକ୍ସଟ। ବୋତଲ ଢଲି ହେଇଛେ। ଜଣେ ତ ପାରଲେ, ଦୁଇ ଜଣ ନା ପାରଲେ। ଦେଖ, ଗୁଟେ ମିସ୍ ହେଲା। ଓ, ବହୁତ ବଢ଼ିଆ, ବହୁତ ବଢ଼ିଆ। ତ ଇ ମାନେ ବି ନା ପାରଲେ। ନା ପାରଲେ, ଟିକେ ଲାଜା ହେଇଯାଉଛନ୍। ଦେଖମା ନେକ୍ସଟ ପ୍ରତିଯୋଗୀ। ପହଲା ବଲ୍ ମିସ୍, ସେକେଣ୍ଡ, ଓ, ବହୁତ ବଢ଼ିଆ, ସାବାସ୍। ହଁ, ତ ଦେଖମା ନେକ୍ସଟ କାଣା କରୁଛନ୍ ଯେ। ପହଲା ବଲ୍ ମିସ୍ କଲା। ଦେଖମା, 2 ନମ୍ବର ବଲ୍ ବି ମିସ୍। ଆଉ ଦୁଇଟା ପ୍ରତିଯୋଗୀ ରହେଲେ। ଦେଖମା ନେକ୍ସଟ କାଣା କରୁଛନ୍ ଯେ। ଓ, ପହଲା ବଲ୍ ମିସ୍। ଆର୍ ଜଣେ ରହେଲେ, ଦେଖମା ମାରି ପାରୁଛନ୍ କି ନି ଯେ। ଓ, ଇଟା ଥି ତ ବାଇଲା, ଲେକିନ୍ ବୁତଲ ନା ଢଲି ପାରଲା। ଓ, ଫେର୍ ଆରେଟା ଇଟା ଥି ବହୁତ ପୁରା ମିସ୍ ହେଲା। ଆଉ ଗୁଟେ ପ୍ରତିଯୋଗୀ ଆସିକିରି ପହଞ୍ଚି ଯାଇଛନ୍ ଆମର୍ ଆଡ଼େ। ଦେଖମା ଇମାନେ ପାରୁଛନ୍ କି ନି ଯେ, ତାକୁ ବି ଚାନ୍ସ ଦିଆହେବା। ଓ, ନା ପାରନ୍, ଜନା ଗଲାନ। ଓ, ଚାଲ। ଗେମ୍ ସରି ଯାଇଛେ ଇନୁ। ତ ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍, ଭିଡିଓ ଭଲ୍ ଲାଗଲେ ଲାଇକ୍ କରୁନ୍। ଗେମ୍ ଭଲ୍ ଲାଗଲା ତ ପିଲେ?